ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଇଟା ଦେଖୁନ୍, ଶାଶୁ ମା ଇଟା ବାଛୁଛନ୍ ମୁନଗା ଶାଗ୍। ଟାଇମ୍ ହେଇଯାଇଥିଲାନ 11:30, 12 ଆଡ଼କେ। ଆଉ ଇହାଦେ ମୁଇଁ ଆପଣମାନଙ୍କୁ ଇଟା ଗୁଡ୍ ମର୍ଣ୍ଣିଂ କହୁଛେଁ। ସକାଲ ହେଇଛେ ତ, ମୁଇଁ ଭଏସ୍ ଓଭର୍ ଦଉଥିଲି ବେଲକେ, ତ ହେଥିଲାଗି ଗୁଡ୍ ମର୍ଣ୍ଣିଂ କହିଦେଲି। ତ ଦେଖୁନ୍, ଇଟା ମୁନଗା ଶାଗ୍ ଆମର୍ ବାରି ଆଡ଼ୁ ଗଛୁ ତୁଲିକରି ଆନିଛନ୍, ଆଉ ଇହାଦେ ଇଟାକେ ବାଛି ବୁଛା କରି ରଖିଛନ୍। ଆଜ୍ ତାହାକୁ ମହା ମନ୍ ଥିଲା ମୁନଗା ଶାଗ୍ ଖାଏବାର୍, ତ ମତେ ପଚରାଲେ କି ରାନ୍ଧବୁ କେଁ ବୋଲି, ତ ହଁ କହେଲି ବେଲେ ଇଟା ଆନିଛନ୍। ତ ମହାରାଜ ଯାଇଛନ୍ ଆଜକା ବଜାର। ଆଜ୍ ଆମର୍ ଇନ ଶୁକ୍ରବାର ଦିନ ଏ, ତ ଶୁକ୍ରବାର ଦିନ ଆମର୍ ଇନ ବଜାର ଲାଗ୍ସି। ତ ବଜାରରୁ ଇଟା ଦେଖୁନ୍ ତୁନ୍ ଶାଗ୍ ଆନଲେ, ଟାଇମ୍ ହେଇଯାଇଥିଲା 12:30 ନୁ ଉପରେ। ଆଉ ଟାକି ଟାକି ଦୁହି ଶାଶ୍ ବୋହୂ ଆମେ ଥିଲୁଁ, କେତେବେଲେ ଆନଲେ ରନ୍ଧା ବଢ଼ା କରବି ବୋଲିକରି। କିଛି ବି ନାଇଁ ଥାଇ, ଯେନ୍ତା କି ପତାଲ୍ ପୁତଲି କାଙ୍କଡ଼ା ଥିଲେ ବି ଟିକେ ପାତଲ୍ ଘଣ୍ଟା ଆଲୁ କାଙ୍କଡ଼ା କଲେ ବି ହେସି। ହେଲେ ଆଜକା କିଛି ନାଇଁ ଥାଇ ବେଲେ କିନି ମୁଇଁ ଟାକିଥିଲି କି ଯେତେବେଲେ ତୁନ୍ ଶାଗ୍ ଆନବେ ତାପରେ ରାନ୍ଧମା କହିକରି। ତ ମା କହେଲେ କି ଇହାଦେ ଇଞ୍ଚି 1 ବଜଲାନ, କେତେବେଲେ ତୁଇ କାଣାକେ ରାନ୍ଧବୁ? ମୁନଗା ଶାଗ୍ ଟିକେ ଖଡି ନେ ଆଉ ତାପରେ ପାତଲ୍ ଘଣ୍ଟା ଦୁଇ ଚାରିଟା ପୁଡ଼ି ନେ ଯେ ଚିଟକି ଚୁଟକା କରି ଖାଇନେମା ବୋଲେ। ଆଉ ମାକେ ହେନ୍ତେ ବି ତୁନ୍ ଶାଗ୍ ବେଶୀ ଭଲ୍ ଲାଗେନି, ଏନ୍ତା ଚିଟକା ଚୁଟକି କରବ କି ଶାଗ୍ ଡାଲ୍ ହେନ୍ତାଟା ମନ୍ କରସନ୍। ତ ବସ୍, ଆଉ ହେନ୍ତା କହେଲେ ବେଲେ ମତେ ବି ଟିକେ ଉସାସ୍ ହେଇଗଲା, ମାନେ ଯେନ୍ଟା ଲୋକ୍ ଖୋଜୁଥିସନ୍ ସେଟା ମିଲି ଯାଏସି ନା ବଲସନ୍ କେଁ। ମତେ ବି ହେନ୍ତେ ବି ଲେଟ୍ ହେଇଯାଇଥିଲା ନ, ତ ହେଥିଲାଗି ମତେ ବି ଭଲ୍ ନାଇଁ ଲାଗୁଥି, ରାନ୍ଧବାର୍ ଲାଗି ମନ୍ ନାଇଁ ଲାଗୁଥି। ଆଉ କୃଷ୍ଣାକେ ବି ଖୁଆବାର୍ ପିଆବାର୍ ଥିଲା, ତ ହେଥିଲାଗି ମୁଇଁ ତେହେର ହଁ କହେଲି। ଆଉ ତାପରେ ତୁନ୍ ଶାଗ୍କେ ସବୁ ରଖିଦଉଛେଁ। ଆଉ ଇନ କଥା ହଉଥିଲୁ ଆମେ ଦୁହି ଶାଶ୍ ବୋହୂ, ହସୁଥିଲୁ। ଆଉ ସେ କହୁଥିଲେ, ଇ ମହାରାଜ ଯେତେବେଲେ ବି ଆନସନ୍ କିନି ତୁନ୍ ଶାଗ୍ ଗଦା ଗଦା ଆନସନ୍, ଝୁନଗା ଆନିଛନ୍ ଯେ କିନି 8 ଦିନ 15 ଦିନ ଖାଇଲେ ନାଇଁ ସରେନ, ଆଉ ହେତ୍କିଟି ଆନିଛନ୍। ତ ହେଟା ମୁଇଁ କହୁଥିଲି ମାକେ, ଦେଖ ଗୋ କେତେଟି ଆନିଛନ୍ ଯେ କହିକିରି। ତ ସେ କହୁଥିଲେ ଆନଲେ ଗଦା ଗଦା ଆନସି, ଆଉ ନାଇଁ ଆନଲେ ବୋଲେ ସୁଇନ୍ ସୁଇନ୍ ମହା ସୁଇନ୍ ଏ କହିକିରି। ଆଉ ମାକେ ମୁଇଁ ହେଟା ମନା କରୁଥିଲି କି ନାଇଁ କହେବ ଏତ୍କି କି ସେତ୍କି, କାଁ ହେଲା ଯେ ଆନିଛୁ, କମ୍ କମ୍ ଆନତୁ କିନି ବୋଲିକିରି ନାଇଁ କହେବ, ନାଇଁ ତ ଗାଏଲ୍ ଖାଏମା ଦୁହି ଲୁକ କହିକିରି। ଆଉ କହେବେ ତେହେର କି ନାଇଁ ଆନିଥିମି ତୁନ୍ ଶାଗ୍ ବେଲେ ଫେର୍ କହେସ, ଆଉ ଫେର୍ ଆନଲେ କହେସ ବୋଲବେ। ଆଉ ଯେନ୍ତା କହେବି ନାଇଁ କହେବ କିଛି ବୋଲି ହେଟା। ଆଉ ଦୁହି ଲୁକ ହେଟା ହସୁଥିଲୁ ଆମେ। ତାପରେ ଆମର୍ କୃଷ୍ଣା ଶୁଇଥିଲାଟା ଉଠି ପଡ଼ଲା ଦେଖୁନ୍, 5 ମିନିଟ୍ର ଝୁମରା ଏ ତାର୍। ତ ଉଠଲା ବେଲେ ମୁଇଁ ଇନକେ ଆନି ଯାଇଛେଁ, ତାହାକେ ତଲେ ଗୋଡ଼ ଗଡ଼େଇ ନେଇଛେଁ। ଆଉ ଇନ ସେ ଝୁନଗାଟେ ଧରିକିରି ଖାଉଥିଲା, ତ ମୁଇଁ ଦେଖି ପାଇଲି। ତାପରେ ସେଟାକେ ଭଲସେ ସଫା କରିକିରି ତାହାକେ ଛୋଟ୍ଟେ ଧରେଇଦେଲି, ତ ସେ କେତେରୁ ଥାଏ ସେଟାକେ ଧରିକିରି। ଆଉ ତାପରେ ମୁଇଁ ମୋର୍ କବାର୍ କଲି। ଆଘ କୃଷ୍ଣା ନାଇକେଁ ଛୋଟ୍ଟେ ଥିଲା ବେଲେ, ମାନେ ଅତି ଛୋଟ୍ ଥିଲା ଯେତେବେଲେ, ମସ୍ତ ଶୁଇଥାଏ, ମୁଇଁ ମୋର୍ ସବୁ କବାର୍ କରି ପକେଁ। ହେଲେ ଏଥର ଆଉ ନାଇଁ ହେବାର୍ ନ, ଏଥର ସେ କିନି ଇଆଡ଼୍ ସିଆଡ଼୍ ପଲଙ୍କର ଭାଉଁରେ କିନ୍ଦରୁଛେ, ଖସରୁଛେ, ତ ହେଥିଲାଗି କିନି ବହୁତ ଡର୍ ଲାଗ୍ସି, ପଡ଼ିଯିବା ହେଲେ କହିକିରି। ଆଉ ହେଥିଲାଗି ସବୁବେଲେ ଆଖି ଆଖି ଦେଖବାର୍ କେ ପଡୁଛେ। ତ ବସ୍ ହେଥିଲାଗି କାମ୍ ବୁତା ବି ଭଲସେ ମୋର୍ ଠିକ୍ ଠାକ୍ ନାଇଁ ହେବାର୍। କେନ୍ ଦିନ ମନ୍ କଲେ ଭଲସେ ରାନ୍ଧସି, କେନ୍ ଦିନ ନାଇଁ ବି ରାନ୍ଧେ। ଆଉ ମହାରାଜର ତ କାଣା କହେମି, ଆଉ ବୁଲବାର୍ ଥି ତାକର୍ ସାଙ୍ଗସାଥି ଫୁରସତ୍ ନାଇଁନ। ବହୁତ ଲୋକ୍ କହେସନ୍ ତମର୍ ହଜବେଣ୍ଡର ବୁରାଇ କରସ, ଯେତେବେଲେ ବାଧି ଯାଏସି ହେତେବେଲେ କହେବାର୍ କେ ପଡ଼୍ସି ଟିକେ। ଆପଣମାନଙ୍କୁ ନାଇଁ କହେମି ଆଉ କାହାକେ କହେମି ବାଗିର୍ ଲାଗ୍ସି ଆଉ କହିଦେସି। ଆଉ ଦିନେ ଦିନେ ତ ମହାରାଜକେ ବି କହେସି, ଯେନ୍ ଦିନ ମୁଇଁ ଉବ୍ରିମି, ମାନେ ଯେନ୍ ଦିନ ମୁଇଁ ବେଶୀ ରିସ୍ମି ହେମି, ସେଦିନ କ୍ୟାମେରାଥି ସବୁ ତୁମର୍ ଗୁଣଗ୍ରାମକେ ବଖାନମି ବୋଲିକରି। ତ ସେ କହେସନ୍, ହେଦିନେ ତୁମର୍ ୟୁଟ୍ୟୁବ୍ର ଆଖରି ଦିନ ଥିବା ବୋଲସନ୍। ତ ହେନ୍ତା ତ କାଁ କରବ, ରାଗ୍ ଲାଗ୍ସି ଘାଏ ଘାଏ ବହୁତ୍ଟେ। ଆଉ ସବୁଟା ଇ ଲୋକର୍ ମୁଡ଼େ ହେଇଯିସି କିନି, କାମ୍ କରବ, ଫିର୍ ଘରର୍ କାମ୍ କରବ, ଫିର୍ କମାନି କରବ, ଫିର୍ ଛୁଆ ଦେଖବ, ମାନେ କାଣା କହେମି, ପୁରା ବହୁତ୍ଟେ ପ୍ରେସର୍ ପଡ଼୍ସି। ତ ହେଥିଲାଗି ଭାବବାର୍ କେ ପଡ଼୍ସି ଟିକେ, ଆଉ ବହୁତ୍ଟେ ରିସ୍ମି ବି ଲାଗ୍ସି, ସବୁବେଲେ ମୁଡ୍ ଟେନସନ୍ରେ ଥିସି। ତ ବସ୍, ଆଉ ମୁଇଁ ଭାବୁଛେଁ ଏଇଟା କ୍ରିଷ୍ଣା କହେସିଁ, ରିଙ୍କି ଆମର୍ ମେଟ୍ରିକ୍ ଏକ୍ଜାମ୍ ଦେଲାନ, ଆଉ କେତେ ସଭେ ପଚରଉଥିଲେ କେତେ ଡିଭିଜନ୍ରେ ପାସ୍ କଲା ବୋଲି, ତ ମୁଇଁ ହେତେ ପଚରା ଉଚରା ନାଇଁ କରି, ପାସ୍ ହେଇଛେ ବୋଲି ଖାଲି ଜାନିଛେଁ। ତ ମୁଇଁ ଭାବୁଛେଁ ନାଇଁ କେଁ ଦଶରା ମାସେ ମୁଇଁ ଏଥର ଯିବି କିନି, ବେଲେ ଆମର୍ ରିଙ୍କିକେ ଧରିକିରି ପଲେଇ ଆଇମି। ଆଉ ଇହାଦେ ତ ସେ କିଛି ନାଇଁ କରବାର୍, ଆଉ ସେ ମୋର୍ ସାଙ୍ଗେ ରହେବା ଯେତ୍କି ଦିନ୍ ତାହାକେ ଇଚ୍ଛା ଲାଗ୍ବା, ଆଉ ମୋର୍ ସାଙ୍ଗେ କରି ଧରି ବି ଲାଗ୍ବା, ଛୁଆ ଦେଖବା ହେଲେ କମ୍ ସେ କମ୍ ମୁଇଁ କେନ୍ କାମ୍ଟେ ହେଲେ କରିପାରମି ବୋଲି ଭାବୁଛେଁ। ଆଉ ଆଘନୁ ବି ଆନତି, ବାକି ନା କାଣା ହଉଛି କି ଆମର୍ ଇ ଘରଟା ମାନେ ଟିକେ ସର୍ଟେଜ୍ ଅଛି, ଯେନ୍ତା କି ଶୁଇବାର୍ ବସବାର୍ ଜାଗା ନାଇଁନ, ଆପଣମାନେ ତ ନିଜେ ଦେଖୁଛନ୍। ତ ମୁଇଁ ଭାବୁଛେଁ କି ସେ ଘରକେ ଡେଗି ଯିମୁ, ଦଶରା ମାସୁ ଆସ୍ଲା ପରେ ହିଁ ଡେଗମୁ ଭାବୁଛେଁ। ଏଇ ମାହି କହେସିଁ, ଇଟା ରିଙ୍କି ଥିବା, ଆଉ କରି ଧରି ବି ଲାଗ୍ବା, ଆଉ ପ୍ଲସ୍ ରହେବା ବି ସାଙ୍ଗେ ମାସେ, 2 ମାସ୍, 3 ମାସ୍। ଦେଖୁଁ କାଣା ହଉଛେ, କାଣା ନାଇଁ ଯେ। ତ ଇଟା ଦେଖୁନ୍, ସୋୟାବିନ୍ ବରି ଆଉ ପଁରି ଚନା ଯେନ୍ ଥିସି ଛୋଟ୍ ଛୋଟ୍ଟା, ମୁଇଁ ସେଟା ବି ଅନେଇ ବୋଲିଥିଲି। ଆମର୍ ଇନ ପ୍ଲାଷ୍ଟିକ୍ ବନ୍ଦ ଅଛି, ତ ସେଥିର୍ଲାଗି ସେ ଠୁଙ୍ଗା ବାଗିର୍ ଥି ଦଉଛନ୍। ତ ଇନ ଦେଖୁନ୍, ମୁଇଁ ପାତଲ୍ ଘଣ୍ଟା ପୁଡ଼ଉଛେଁ, ଆଉ ଇଟା ମୁଇଁ ପାଏନ୍ ବସେଇଛେଁ କ୍ରିଷ୍ଣାର। ଫୁଟାଲା ହେଇଥିଲାନ, ବାକି କିନି ଟିକେ ସେ ଥର୍ମସ୍ ଥି ଭରବ ବେଲେ ଟିକେ ଗରମଟା ଭରସି, ତ ହେଥିର୍ଲାଗି ଆଉ ଟିକେ ତପେଇ ଦେଇଛେଁ। ଆଉ ଟିକେ ଆମର୍ ଇନର୍ ପାନି କିନି ଧୋବ୍ ଧୋବ୍ଟା କାଁ କାଟା ଉପଲିସି, ତ ସେଥିର୍ଲାଗି ବୋଲି ମୁଇଁ ଟିକେ ଛାନି ଦଉଛେଁ ପାଏନ୍କେ। ଆଉ ଇଟା ବହୁତ୍ ଜଲ୍ଦି ମୁଇଁ ଏକ୍ୱାଗାର୍ଡ ବି ଲଗେଇ ବଲମି ମୋର୍ ନୂଆ ଘରେ। ଇନ ତ ନାଇଁ କରେଁ ଆଉ କିଛି ବି, ସେ ନୂଆ ଘରନେ ଯେନ୍ଟା ବି ସଜ୍ ବଜ୍ କରବାର୍ କଥା ସେନ କରାହେବା ଇହାଦି। ଇହାଦି ଇଟା ମୁଇଁ ଭାଜ୍ମି ମୁନଗା ଶାଗ୍, ମୋର୍ ଶାଶୁର ସବୁନୁ ଫେଭରେଟ୍। ତାହାକୁ ବହୁତ୍ ଭଲ୍ ଲାଗ୍ସି ଇଟା ମୁନଗା ଶାଗ୍ ଖାଇବାର୍ ଲାଗି। ତ ଏଥି ମୁଇଁ ଦେମି ଲେସୁନ୍, ବରି ଆଉ ଶୁଖା ମିର୍ଚା। ଚାଲୁନ୍ ଫେର୍। ତ ଇନ ଇହାଦେ ମୁଇଁ ରାନ୍ଧ୍ମି, ମାଖନ୍ କହେସିଁ ଇଟା, ମୁନଗା ଶାଗ୍। ଆଉ ମୁନଗା ଶାଗ୍କେ ଭଲ୍ସେ ଇହାଦେ ଧୁଇ ଦଉଛେଁ ମୁଇଁ। ଆମର୍ ଇନ ଯେନ୍ତା ରାନ୍ଧସନ୍, ମୁଇଁ ହେନ୍ତା ଆପଣମାନଙ୍କୁ ଆଜ୍ ରାନ୍ଧିକିରି ଦେଖାମି। ହେନ୍ତା ତ ବହୁତ୍ ଥର୍ ରାନ୍ଧିଛେଁ, ଆପଣମାନେ ବି ବହୁତ୍ ଥର୍ ଦେଖିଛନ୍। ହେଲେ ମୋର୍ ନୂଆ ନୂଆ ଭିଉଅର୍, ସବସ୍କ୍ରାଇବର୍ ମାନେ ଯଦି କେହି ବି ନାଇଁ ଦେଖି, ତ ଆପଣମାନେ ଇ ରେସିପିକେ ସିଓର ଦେଖବେ ମୁନଗା ଶାଗ୍ର। କାଏଁଯେ ବେଲେ ଆମର୍ ଓଡ଼ିଶା ଆଡ଼େ, ଓଡ଼ିଶା ଆଡ଼େ ବେଲେ ମୋର୍ ମା ଘର୍ ଆଡ଼େ ଏନ୍ତା ନାଇଁ ରାନ୍ଧନ୍, ସୋଜ୍ ନର୍ମାଲ୍ ରାନ୍ଧସନ୍, କିଛି ବି ନାଇଁ ଦିଅନ୍। ଯେନ୍ତା ଉଇଲ୍ କାଁ କାଟା ଟିକେ ଦେଇକିରି ରାନ୍ଧସନ୍, ରାନ୍ଧସନ୍ ମାନେ ଭାଜସନ୍ ଶାଗ୍କେ। ବାକି ଆମର୍ ଇନ ଟିକେ ପାତଲ୍ ଘଣ୍ଟା ଦେସନ୍, ବରି ଦେସନ୍ ଆଉ ଲେସୁନ୍ ଦେସନ୍। ବହୁତ୍ ଲୋକ୍ ନାଇଁ ବି ଜାନିଥିବେ କି ଇ ସବୁ ଜିନିଷ୍ ପଡ଼୍ସି ମୁନଗା ଶାଗେ ବୋଲି, ଆଉ ବହୁତ୍ ଲୋକ୍ ଜାନି ବି ଥିବେ, ଏନ୍ତା ନୁହେଁ କି କେହି ନାଇଁ ଜାନିଥିବେ। ତ ମୁଇଁ ତ ନାଇଁ ଜାନିଥି, ତ ହେଥିର୍ଲାଗି ମୁଇଁ ଇନ୍କେ ଆସିକରି ମୋର୍ ଶାଶୁନୁ ଶିଖିଛେଁ। ତ ହେଥିର୍ଲାଗି ମୁଇଁ ଆପଣମାନଙ୍କୁ ବି ରେସିପିଟା ଦଉଛେଁ, ଆପଣମାନେ ସିଓର ଟ୍ରାଏ କରବେ ଏନ୍ତା କରିକିରି ଘାଏ। ତ ଦେଖୁନ୍, ଇଟା ମୁଇଁ ଲେସୁନ୍ ବହରୁଛେଁ। ଲେସୁନ୍ କିନି ମହାରାଜକେ କହିଥିଲି ଆନବ ବୋଲି, ପାସରି ଦେଲେ, ନାଇଁ ଆନଲେ। ତ ଯେନ୍ ଦୁଇ ଚାରିଟା ଥିଲା, ସେଟା ବାଛି ବୁଛା କରି ମୁଇଁ ଚତରେଇ ଦେଇଛେଁ। ଆଉ ଇନ ମୁଇଁ ବରି ଗୁଡ଼ାଦୁ ବାଗିର୍ ତେଲ୍ ଥି ଭାଜି ଦଉଛେଁ। ଆଉ ତାର୍ ପରେ ଗୁଟେ ଛୋଟ୍ ଗିନା ଥି ପାଏନ୍ ଟିକେ ନେଇକରି ମୁଇଁ ସେ ବରିକେ ନେଇକେ ସେ ଗିନାର୍ ପାନି ଦେଇଦେମି। ହେଲେ କାଣା ହେବା ନା, ଭାଜି କରି ସେଟାକେ ଦେମି, କାଏଁଯେ ବେଲେ ସେଟା ବତରିବା, ବତରିଲା ପରେ ହିଁ ମୁଇଁ ଶାଗେ ପକାମି। ମାନେ ମା ହେନ୍ତା ରାନ୍ଧସନ୍, ତ ମୁଇଁ ତାକର୍ଟା ଦେଖିକିରି ମତେ ବି ଲାଗ୍ସି କି ନାଇଁ, ଭଲ୍ ହେସି କହିକିରି। ଆଉ ମୁନଗା ଶାଗ୍କେ ବେଶୀ ଭାଜଲେ କିନି ପିତକୁର୍ ଲାଗ୍ସି। ଆମର୍ ଘରେ ଯେତେବେଲେ ରାନ୍ଧୁଥିଲେ ମୁନଗା ଶାଗ୍, ମୁଇଁ କେବେ ନା ଖାଉଥାଇ, ପିତା ଲାଗେ ମତେ। ଜହଟେ ଭାଜି ଦେବ 10 ମିନିଟ୍, 15 ମିନିଟ୍ ତକ୍ ବେଲେ ହେଥିଲାଗି ପିତା ପିତା ଲାଗ୍ସି। ଇ ଶାଗ୍କେ 5 ମିନିଟ୍ ହିଁ, 5 ମିନିଟ୍ ଲାଗ୍ସି ଇ ଶାଗ୍ ରାନ୍ଧବାର୍ ଲାଗି, ମାନେ ଭାଜବାର୍ ଲାଗି। ତ ଦେଖୁନ୍, ଇନ ମୁଇଁ ତେଲ୍ ଦେଇଦେଲି, ସୁର୍ଷୋ ଟିକେ ଦେଇଦେଲି, ଆଉ ତାର୍ ପରେ ମୁଇଁ ଇନ ଲେସୁନ୍ ଦେଇଦେବି। ଆଉ ଆପଣମାନେ ଚାହିଁଲେ ପିଆଜ୍ ବି ଦେଇପାରବେ, ବାକି ଲେସୁନ୍ର ଯେନ୍ ଫ୍ଲେଭର୍ ଥିସି, ସେଟା ଇ ଶାଗ୍ରେ ବେଶୀ ଭଲ୍ ଆଏସି। ଆଉ ତାର୍ ପରେ ମୁଇଁ ଇନ ଶୁଖା ମିର୍ଚା ଦେଇଦେବି। ଆଉ ଦେଖୁନ୍, ଆଉ ଶୁଖା ମିର୍ଚାକେ ସବୁବେଲେ ମୁଇଁ ପଛେ ଦେସି, କାଏଁଯେ ବେଲେ ପୁଡ଼ି ଯାଏସି କିନି, ଲେସୁନ୍ ମାନେ ଲାଲ୍ ହେବାର୍ ତକ୍ ମିର୍ଚାଟା ଖୁଖେଲ୍ ଛାଡ଼ି ଯାଏସି। ତ ହେଥିଲାଗି ମୁଇଁ ଆଘ ଲେସୁନ୍ ଦେସି, ତାପରେ ଶୁଖା ମିର୍ଚା, ତାପରେ ମୁଇଁ ଶାଗ୍କେ ଇନ ପକେଇଦେଲି। ଦେଖୁନ୍, ଶାଗ୍କେ ପକେଇକିରି ତାପରେ ଇଟାକେ ଫରେଇ ଫରେଇ କରି ଭାଜିଦେମି। ଆଉ ମୁନଗା ଶାଗ୍କେ ଟିକେ ଫରେଇ ଫରେଇ କରି ଭାଜଲେ ଯାଇକରି, କାଏଁଯେ ବେଲେ ସେଟା କିନି, ମାନେ ମିଶି ମିଶିକିରି ପୁରା ଗଏଁଟ୍ ଗଏଁଟ୍ ରହିଯାଏସି, ଯେନ୍ ଦ୍ୱାରା କି ଆମର୍ ନୁନ୍ ଯେନ୍ ଦେସୁଁ ସେଟା ଭେଦେ ନାଇଁ। ତ ହେଥିଲାଗି ମୁନଗା ଶାଗ୍କେ ଏନ୍ତା ଇଚିରେ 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 ଭାଜବ ବେଲେ ସବୁଆଡ଼େ ସବୁଟା ଲାଗ୍ସି। ତ ଦେଖୁନ୍, ଇଟା ଏନ୍ତା କରିକିରି ମୁଇଁ କରିଦଉଛେଁ। ତାପରେ ଇନ ମୁଇଁ ପାତଲ୍ ଘଣ୍ଟା ଗୁଟେ କାଟିଛେଁ ଛୋଟ୍ ଛୋଟ୍ କରିକିରି, ସେଟାକେ ବି ପକେଇଦେବି, ତାର୍ ସାଙ୍ଗେ ନ ପକେଇଦେବି। ଆପଣମାନଙ୍କୁ ଇଟା ଘଣ୍ଟେ ଭାଜବାର୍କେ ନାଇଁ ଲାଗେ। ତାର୍ ସାଙ୍ଗେ ନ ପକେଇକିରି ତାପରେ ମୁଇଁ ଇନ ବରିକେ ଦେଖୁନ୍ ଚିଟକି ଦେଲି ପାଏନ୍ ଥି, ଆଉ ପାନି ପକେଇଥିଲି ବରି ଭାଜି କରି, ତ ସେଟାକେ ମୁଇଁ ଏନ୍ତା ଦେଇଦେଲି। ଆଉ ଏଥି ଯେନ୍ତା ଲାଗ୍ବା ନୁନ୍ ଦେଇଦେବେ, ଯେନ୍ତା କି ସ୍ୱାଦ୍ ଲାଗ୍ବା ହେନ୍ତା। ତ ବେସ୍ ନୁନ୍ ଦେଇଦେମି ଆଉ ଟିକେ ବାଗିର୍, ଟିକେ କର୍ 2 ମିନିଟ୍ ବାଗିର୍ ଡାବିଦେବି, ପାତଲ୍ ଘଣ୍ଟାଟା ଟିକେ ସିଝବା ବୋଲିକରି। ଆଉ ନାଇଁ ଡାବି କରି ବି ଯଦି ସିଝାବେ ବେଲେ ବି ପାତଲ୍ ଘଣ୍ଟାଟା ଆରାମସେ ସିଝି ଯାଏସି, ହେତେ ବି ଲେଟ୍ ନାଇଁ ଲାଗେ। ତ ହେଇଟା ମୁନଗା ଶାଗ୍କେ ଯେବେ ବି ଭାଜବେ, ଘଣ୍ଟା ଘଣ୍ଟା ନାଇଁ ଭାଜବେ। ଆଉ ଇଟା 5 ମିନିଟ୍ର ବୁତା ଏ ମୁନଗା ଶାଗ୍ ଭାଜବାର୍ଟା। ତ ହେଟାକେ ଧ୍ୟାନ୍ ଦେବେ, ହେଲେ ଦେଖିବେ ଆପଣମାନଙ୍କର୍ ଶାଗ୍ ବହୁତ ଟେଷ୍ଟି ଲାଗ୍ବା। ଆଉ ମୁନଗା ଶାଗ୍ ନେଇକେ ପିତା ନାଇଁ ଲାଗେ। ତ ଆପଣମାନେ ଭାବୁଥିବେ ଖୋ ମୁନଗା ଶାଗ୍କେ କେତେ, ମାନେ କି ବଢ଼େଇଟେ ତୁନ୍ ଆଏ ଯେ ବତଉଛେ, ହେନ୍ତା ଟାଇପ୍‌ର ବି ବହୁତ ଲୋକ୍ ଭାବୁଥିବେ। ବାକି ହେସି ହେନ୍ତା, ଛୋଟ୍ ଛୋଟ୍ ଜିନିଷ୍ ବି ଆମେ ଜାନି ନାଇଁ ଥାଉଁ, ଯେନ୍ଟା କି ଯଦି ଯାହାନୁ ଜାନି ପାରସୁଁ ବେଲେ ଆମକୁ ଆଉ ଟିକେ ସହଜ୍ ହେଇଯିସି କରବାରଟା। ତ ହେଥିର୍ଲାଗି ତ ଦେଖୁନ୍, ଟିକେ ଡାବିଦେଲି। ଆଉ ତାପରେ ଇଟା ହେଇଗଲା ଆମର୍ ଶାଗ୍, ଆଉ ବହୁତ ଟେଷ୍ଟି ଲାଗୁଥିଲା। ବାକି ମହାରାଜ୍ ନା ଖାନ୍, ଆମେ ଦୁହି ଶାଶ୍ ବହୁ ଖାଏସୁଁ, ସେ ଖାଏଲେ ବି ଟିକେ ମେକେ ଖାଏସନ୍। ତ ଦେଖୁନ୍, ଇଟା ରେଡି ହେଇଗଲା, ଆଉ ହେନ୍ତେ ବି ମୋର୍ ରନ୍ଧା ବି ସରିଗଲା। ମୁଇଁ ତ ଖାଲି ପାତଲ୍ ଘଣ୍ଟା ଆଉ ଶାଗ୍ କରିଛେଁ, ଆଉ ବାକିଟା ସବୁ ନାଇକେ, ବାକିଟା ବୋଇଲେ ଦାଏଲ୍ ଅଛେ, ଭାତ୍ ଅଛେ। ତ ଇନ ମୁଇଁ ବଢ଼ା ବଢ଼ି କରୁଛେଁ। 1 ବଜି ଯାଇଥିଲା ନ, ମୁଇଁ କହେଲି, ତମେ ଦୁହି ଲୋକ ଖାଇ ପକ, ମୁଇଁ କ୍ରିଷ୍ଣାକେ ଟିକେ ଖୁଆମି, ତାପରେ ଯାଇକିରି ମୁଇଁ ଖାଏମି। ଆଉ କ୍ରିଷ୍ଣାକେ ମୁଇଁ ପହେଲା ଖୁଏଇଦେମି, ତାପରେ ଯାଇକିରି ତାହାକେ ପଲଟା ପୁଲଟି କରମି, ସଫା ସୁତରା କରମି। ଆଘନୁ ମୁଇଁ ପଲଟା ପୁଲଟି କରିଦେସି କିନି, ଆଉ ପଛେ ଖାଏସି ବେଲେ ସବୁଆଡ଼େ ଫେର୍ କେଚରା କରିଦେସି। ତ ହେଥିର୍ଲାଗି, ଆଉ କ୍ରିଷ୍ଣା ତ ଇଟା 2-3 ଦିନ୍ ହେଲାନ ନାଇଁ ଗାଧବାର୍, ତାହାକେ ଥଣ୍ଡା ହେଇଛେ। ତ ହେଥିର୍ଲାଗି ତାହାକେ ଖାଲି ପୁଛାପୁଛି କରିଦଉଛେଁ, ୱାଇପ୍ସରେ ପୁଛି ଦେସି, ଆଉ ତାପରେ ବଡି ଲୋସନ୍ କାକଡ଼ା ଟିକେ ମଖେଇ ମୁଖା ଦେସି। ତ ଏନ ଦୁଇ ମା ପୁଅ ଇଟା ଖାଉଛନ୍। ମୁଇଁ ମା'କେ ଭଲସେ ବସ କହୁଥିଲି, କାଏଁଯେ ବହୁତ ଲୋକ୍ ବହୁତ ଖରାପ କମେଣ୍ଟ ବି କରସନ୍। ଗୁଗା, ଇହାଦେ ଗୁଗା। ହେଁ? ଦେଖ୍, ଦେଖ୍। ଇହାଦେ କ୍ରିଷ୍ଣା ଇଟା ସେରେଲାକ୍ସ ଖାଏବା, ତାପରେ ମୁଇଁ ଖାଏମି। ତାହାକେ ରେଡି କରିଦେମି ଟିକେ। ନାଇଁ ଗାଧବାର୍ ଇଟା, ତାହାକେ ସର୍ଦି ହଉଛେ, ଆଉ ଥଣ୍ଡା ବହୁତ ହେଇଯାଇଛେ। ତ ହେଥିର୍ଲାଗି ସେ ତାକେ ନାଇଁ ଗଧାବାର୍ ନ, ଗୁଗଉଛେ ଇହାଦେ। ତ ଦୁଇ ମା ପୁଅ ଇଟା ଦେଇ ଦେଇଛେଁ ଖାଏବାର୍ ଲାଗି, ଆଉ ତାପରେ ମୁଇଁ କ୍ରିଷ୍ଣାକେ ଖୁଏଇଦେମି, ତାହାର ମୁଇଁ ଖାଏମି। ତ ବାସ୍, କ୍ରିଷ୍ଣାକେ ଖୁଏଇ ଖୁଆ କରି ତାପରେ ମୁଇଁ ମୋର୍ ଝିଆରୀକେ ଟିକେ ଦେଇ ଦେଇଛେଁ। ଆଉ ତାର୍ ପରେ କିନି ମୁଇଁ କ୍ରିଷ୍ଣାର ଯେତ୍କି ବି ଡ୍ରେସ୍ ଥିଲା ଇହାଦେ ସବୁକେ ବହରେଇଛେଁ, ଆଉ ଯେନ୍ଟା ସେ ପିନ୍ଧବା ସେଟା ରଖିଛେଁ, ଯେନ୍ଟା ନାଇଁ ପିନ୍ଧବା ବାଗିରେ ସେଟା ସବୁ ଇ ବେଗ୍‌ରେ ଭରିକିରି ରଖି ଦଉଛେଁ। ତ ହେନ୍ତା କେତେଟା ଏନ୍ତା କାମ୍ ଥିସି ଯେନ୍ଟା କି ମତେ ଫୁରସତ୍ ନାଇଁ ମିଲେ କରବାର୍ ଲାଗି, ତ ହେଥିଲାଗି ମୁଇଁ ଭାବଲି ଇହାଦେ କରି ପକାସି। ଆଉ ଇଟା କରିକିରି ତାପରେ ମୁଇଁ ବେଡସିଟ୍ ଯେନ୍ ଅଛେ ସେଟା ବି ଚେଞ୍ଜ କରମି। ବହୁତ୍ କେଚରା ହେଇଯାଇଛେ ବେଡସିଟ୍‌ଟା ଦଶାଲାଟା, ଆଉ ହେନ୍ତେ ବି ମୋର୍ ହାତେ ମୁଇଁ ପାରବାର୍ ନାଇଁ। ତ ବହୁତ ଯେତେବେଲେ ମଇଲା ହେଇଯାଏସି କିନି, ତାପରେ ମତେ ଛଡ଼ାବାରଟା ମହା ମୁସ୍କିଲ୍ ହେସି। ମହାରାଜ ତ ହେନ୍ତା କାଚି କୁଚା ଦେସନ୍, ହେଲେ ମନ୍ କଲେ କେନ୍ ଦିନେ କାଚି ଦେବେ, ନାଇଁ ହେଲେ ନାଇଁ ବି କାଚନ୍। ତ ସବୁଟା ମତେ ହିଁ କରବାର୍‌କେ ପଡ଼୍ସି। ଆଉ ସେ କହେସନ୍, "ରହ, ରଖିଥା, କାଏଲ୍ କାଚ୍ମି" ବଲସନ୍ କିନି, ବେଲେ ସେଟା ରଖିଦେବି କିନି, ମତେ ଭଲ୍ ନାଇଁ ଲାଗେ ଦେଖି ଦେଖି କରି। ତ ହେଥିଲାଗି ମୁଇଁ ତାକର୍ କାଚବାର୍ ଆଗରୁ ମୁଇଁ କାଚି ପକାସି। ତ ହେଥିଲାଗି ମୁଇଁ ଭାବଲି କି କମ୍ କମ୍ ମଇଲା ହେଇଛେ ବୋଲେ ନ ଅଲଗେଇ ଦେମି ଆଉ କାଚି ପକାମି ହେଲେ ଜଲ୍ଦି ହେବା କହିକିରି। ଆଉ ଇନ ଯେନ୍ କପଡ଼ା ରଖୁଛେଁ ସେଟା କ୍ରିଷ୍ଣାର ୟୁଜ୍ କଲା କପଡ଼ା ମାନେ, ତ ହେଥିଲାଗି ମୁଇଁ ଏଥି ଭରି ଦଉଛେଁ। ଆଉ ତାର୍ ପରେ ବେଡସିଟ୍ ଚେଞ୍ଜ କରବି, ତାପରେ କ୍ରିଷ୍ଣାକେ ଶୁଆବି। ଆଉ ମୁଇଁ ବି ଖାନା ପିନା କରିଦେଇଥିଲି ନ, କ୍ରିଷ୍ଣାକେ ଖୁଏଇକିରି ମହାରାଜ ଟିକେ ସଫା କରିଦେଇଥିଲେ। କ୍ରିଷ୍ଣାକେ ସଫା କରିଥିଲେ ବେଲେ, ପୁଛି ପୁଛା କରି ବଡି ଲୋସନ୍ କାକଡ଼ା ଟିକେ ଲଗେଇ ଦେଇଥିଲେ। ଆଉ ତାପରେ କିନି କିଏ ଜାନେ କାହିଁ ଗୁଟେ ଗଲେ ଦୁଇପହରେ। ଆଉ ଆଜକା ମୁଇଁ ବହୁତ ରିସ୍ମି ହେଇଥିଲି ସନ୍ଧ୍ୟା ବେଲେ, ସେ ଭିଡିଓଟା ଆପଣମାନଙ୍କୁ ନେକ୍ସଟ ଭିଡିଓରେ ବୋଧେ ମିଲବା। ବହୁତ ରିସ୍ମି ହେଇଥିଲି, ହେଇଥିଲି କାଣା ଇହାଦେ ତକ୍ ହେଇଛେଁ, ଭଏସ ଓଭର ଦଉଛେଁ ବେଲେ ବି କିନି ମହାରାଜ ସାଙ୍ଗେ ମୁଇଁ ଭଲସେ କଥା ନା କହେବାର୍। ଆଉ କାଏଁଥିର୍ ଲାଗି ଯେ ସେଟା ବି ମୁଇଁ ଆପଣମାନଙ୍କୁ ବତାମି, ହେଲେ ଇ ଭିଡିଓରେ ନାଇଁ ବତାଏ, ଆଉ ଗୁଟେ ଭିଡିଓରେ ବତାମି। ତ ଦେଖୁନ୍, ଇଟା ମୁଇଁ ବେଡସିଟ୍ ଗୁଟେ ଦୋସେଇ ଦଉଛେଁ। ଆଉ ଇ ବେଡସିଟ୍‌ଟା ମୁଇଁ ଇହାଦେ ଫ୍ଲିପକାର୍ଟରୁ ମଙ୍ଗେଇଛେଁ। ପୁରା ପିଓର କଟନ୍ ବେଡସିଟ୍ ଏ, ଯେନ୍ଟା କି ବହୁତ ସୁନ୍ଦର ଦିଖୁଛେ ଦେଖବାର୍ ଥି ବି, ଆଉ କଟନ୍‌ଟା ହେନ୍ତେ ବି ଦଶାଲେ ଭଲ୍ ଲାଗ୍ସି। ତ ବାସ୍, ଇନ ଦୋସେଇ ଦୁସା ଦେଲି ଦେଖୁନ୍। ଆଉ ଇଟା ଡବଲ୍ ବେଡସିଟ୍ ଏ, ଆଉ ନାଇଁ କେ ଇଟା ଟିକେ କର୍ ଛୋଟ୍ ପଡ଼ଲା, ମାନେ ଇଟା ଡବଲ୍ ଏ, କିଙ୍ଗ ସାଇଜ୍, ଟିକେ ଜହ ବଡ଼୍ ଥିସି ବାକି ଲାଗୁଛେ କି ଡବଲ୍‌ଟାକେ ହିଁ କିଙ୍ଗ ସାଇଜ୍ କହେସନ୍ ଯେ ମୁଇଁ ହେତ୍କି ଭଲସେ ଜାନି ନାଇଁ, ବାକି ମତେ ଟିକେ ଛୋଟ୍ ଲାଗଲା ଇ ବେଡସିଟ୍‌ଟା, ହେଲେ ବି ମୋର୍ ବେଡ୍‌ରେ ହେଇଯିବା ଆରାମସେ। ତ ଦେଖୁନ୍, ଦଶାଲା ପରେ କିଛି ଏନ୍ତା ଦିଖଲା। ଆଉ ବେଶୀ ଧୋ ବେଡସିଟ୍ ଇଥର ମୁଇଁ ନାଇଁ ଆନବାର୍, କାଏଁଯେ ବେଲେ ବହୁତ୍ କେଚରା ହେଇଯିସି। ତ ବାସ୍, ଇନ ମୁଇଁ କ୍ରିଷ୍ଣାକେ ବି ଧରିକିରି ଆସ୍ଲି। କ୍ରିଷ୍ଣାର ଶୁଇବାର ଟାଇମ୍ ହେଇଗଲାନ, ଇହାଦେ ସେ ଶୁଇବା। ଦେଖୁନ୍, ମୋର୍ ଧନ, ଆଉ ଶୁଇକିରି ତେହେର ମୁଇଁ ବାକି କାମ୍ କରମି। ତ ବାସ୍, ଇହାଦେ ସବୁ କାମ୍ ମୋର୍ ସରଲା। ଇହାଦେ ଯାଉଛେଁ ମୁଇଁ କ୍ରିଷ୍ଣାକେ ଶୁଆମି। ଆପଣମାନଙ୍କୁ ବେଡସିଟ୍ କେନ୍ତା ଲାଗଲା ବତାବେ। ଦେଖୁନ୍, ମୋର୍ ପାଖେ କିନି ବେଡସିଟ୍ ତ ଥିଲା, ବାକି ପିଓର କଟନ୍‌ର ବେଡସିଟ୍ ବହୁତ କମ୍ ଅଛେ, ତ ସେଥିଲାଗି କିନି ମୁଇଁ ଇଟା ଗୁଟେ ଯୁଡ଼େ ମଙ୍ଗେଇଛେଁ, ଏନ୍ତେ ଇଟା ଆଉ ଗୁଟେ ବି ମଙ୍ଗେଇଛେଁ, ବାକି କଲର୍ ଅଲଗା ଅଛେ। ତ କଟନ୍ ବେଡସିଟ୍ କାଣା ହେସି ନା, ଯେତେବେଲେ ବି ବସବ ପଲଙ୍କ ଥି କି କାଏଁ ଥି ହେଲେ, ଯେତେବେଲେ ଖସରିକିରି ଉତରିବ କିନି ବେଲେ ବି ସେଟା ଯେନ୍ତା କି ସେନ୍ତା ଥିସି। ଆଉ ଇଥିର୍ ଲାଗି ମୁଇଁ କ୍ଲିପ୍ ବି ମଙ୍ଗେଇଛେଁ, ଯେନ୍ତା କି ବେଡସିଟ୍ ଇଆଡ଼୍ ସିଆଡ଼୍ ନାଇଁ ହେବା ବୋଲିକରି। ସେଟା ବି ଆଇଲେ ଆପଣମାନଙ୍କୁ ଦେଖାମି। ତ ଇହାଦେ ଆମର୍ କ୍ରିଷ୍ଣା ଡୁ କରବା। ଦେଖୁନ୍, ସେରେଲାକ୍ସ ଖାଏଲା, ହେଲେ ମାନି କେଇଛେ ପିଇଲା ଗା, ଭୁକ୍ କେଇଛେ ପିଇଲା, ହେଁ? ସେରେଲାକ୍ସ ଖାଏବା ଖାଲି, ଆଉ ଭୁକ୍ କିଏ ପିଇବା? ଦେଖୁନ୍, ଇଥର ବଡ଼ା ହଉଛେ, ଜିଆନ ହେଇଯାଉଛେ ନା ବେଟା? ରାତ ଭର ଖାଲି ସୁଲୁର ସାଲାର, ସୁଲୁର ସାଲାର କରୁଛେ। କେତେବେଲେ ଥାବେ ନା ଶୁଇବା। ଇଆଡ଼୍ ସିଆଡ଼୍, କେତେବେଲେ ତାର୍ ବୁଆକେ ଲାତ ମାରି ନଉଛେ, କେତେବେଲେ ମତେ ଢୁସମେ ଦେଇ ନଉଛେ, ଖାଲି ହେନ୍ତେ କରୁଛେ ଇଟା। ତ ଚାଲୁନ୍ ଫିର୍ ଇ ଭିଡିଓକେ ଏଣ୍ଡ କରସି, ଆଉ ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ଟାଟା। ଏ ବେଟା, ଟାଟା କରିନି। ଟାଟା, ଟାଟା, ଟାଟା। ତାର୍ ହାତ ବହରେଇଛେ, ଲେକିନ୍ ସେ ଜାନବାର ନି ଏନ୍ତା କରି।